और क्या बोलूं? Hi guys. Hello friends, Namaste. Welcome back to my channel. ଆଉ ଆପଣମାନେ କେନ୍ତା ଅଛନ୍, କମେଣ୍ଟ କରି କରି ଜରୁର ବତାମେ। I Hope ସଭେ ଭଲରେ ହିଁ ଥିମେ ଆଉ ସଭେ ଭଲରେ ହିଁ ଥାଉନ୍। ଇଟା ନେଇକେ ଆମେ ନେଇକେ କଲେଜ ଯିବା ଆଗରୁ ନେଇକେ ଆମେ ଇଟା ନେଇକେ ମାର୍କେଟ ଟିକେ ଆସିଥିଲୁ। ଆଉ ଆମ ଜୁନାଗଡ଼ର ମାର୍କେଟ ହେଲା ଡେଲି ମାର୍କେଟ ନେଇକେ ଗୁରୁବାର ଦିନ ବସସି ଆଉ ରବିବାର ଦିନ ନେଇକେ ଆମର ବଡ଼ ବଜାର ନେ ବସସି। ଇନ ଦେଖନ୍, ଇନ ନେଇକେ ପୂଜା କରବାର୍ କିଛିଟା ନେଇକେ ଦରକାର ଥିଲା, ସେଥିର୍ ଲାଗି ନେଇକେ ମୁଇଁ ଆଉ ପ୍ରତିମା କରି ନେଇକେ ଇଟା ମାର୍କେଟ ଯାଇଥିଲୁ। ଆଉ ଇନ ଦେଖନ୍, ଇନ ଆମେ ଆସିକରି ନେଇକେ ଇଟା ପୁରୁଣା ବସ୍ ଷ୍ଟାଣ୍ଡ, ଯେନ୍ନ କି ଆମେ ନେଇକେ ଇଟା ବସ୍‌ର ୱେଟ୍ କରିଛୁଁ। ତ ଆମର୍ ବସ୍ ଆସଲେ ଆମେ ଯିମା କଲେଜ, ଠିକ୍ ଅଛେ? ତ ଚାଲନ୍, ଆପଣମାନେ ଦେଖନ୍। ଫାଇନାଲି ୱେଟ୍‌ଟା ଆମର୍ ସରଲା ଆଉ ଇହାଦେ ଆମର୍ ବସ୍ ଆସିଗଲା। ତ ଚାଲନ୍ ଯିମା ଆମର୍ କଲେଜ। ସିଧା କଲେଜ ଯିମୁ ନା କେଁ? ନାଇଁ, ନାଇଁ, ସିଧା କଲେଜ ନାଇଁ ଯାଉଁ ଆମେ। ଆମେ ପହେଲା ତ ନେଇକେ ବସ୍ ଷ୍ଟାଣ୍ଡ ପହଞ୍ଚମୁ। ଆମେ ନେଇକେ ଯିମା ମା ମାଣିକେଶ୍ୱରୀ ଛକ୍। ତାପରେ ନେଇକେ ଆମେ ଯିମା କଲେଜ, ଠିକ୍ ଅଛେ? ତ ଚାଲନ୍ ଦେଖାମି। ଆଉ ବସ୍‌ରେ ନେଇକେ ଡେଲି ଡେଲି ଜାନା ଆନା କରବାଟା କାଣା ଦୁଃଖ ବତାମି ଆପଣମାନକେ। ଆଉ ଦେଖନ୍, ସିଟ୍ ନାଇଁ ମିଲେ ତ ଆଉ ଗୁଟେ ବଡ଼ ଦୁଃଖ ରେ ବାପା, ପୁରା ନାଇଁ କୁହନ୍ ନା। ଆଉ ଇଟା ଦେଖନ୍, ଏଇ ଦିନ ନେଇକେ ଆମକେ ସିଟ୍ ହିଁ ନାଇଁ ମିଲିଥାଇ, ଆମେ ଦୁଇଟା ଇଟା ଠିଆ ଉଠି ଉଠି ଗନୁ। ଆଉ ଇନ ଆମେ ପହଞ୍ଚି ଗଲୁ ନା ବସ୍ ଷ୍ଟାଣ୍ଡ। ଇନ ଶ୍ରୁତି କାଣା କହୁଛନ୍ ଯେ ଦେଖ ଟିକେ। मैं पैदा ही शरीफ हुई। जब मिला तू। ହ୍ୟାଲୋ। ଚନ୍ଦା ସ୍କୁଲ ଛୁଆ ମାନକେ ଚକୋଲେଟ୍ ଦେଲା ପରେ ଭିଡ଼ିଓ ବନଉଛେ। ତ 2 ବର୍ଷ ସରିଗଲା, ଫିର୍ ବି ନେଇକେ ଭ୍ଲଗ୍ ମୁଇଁ ସେତେଟା ନାଇଁ ବନେଇ। କେନ୍ସେ କି ବେଲେ ଦେଖ, କାଣା ବନାବ ହେଲେ, ବସ୍ ନେ ଆନା ଜାନା କରି କରି ମୁଡ୍ ଖରାପ ହେଇଯାଉଥିଲା। ଆଉ ଇଟା ନେଇକେ ସଭେ ହାଏ କରୁଛନ୍। ଆଉ ଆଜି ଥିଲା ନେଇକେ ଆମର୍ HOD ସାର୍‌ଙ୍କର ନେଇକେ ଲାଷ୍ଟ କ୍ଲାସ୍ ଥିଲା। ତ ଚାଲନ୍, ଆପଣମାନକେ ଦେଖାମି। ଆଉ ସବକର୍ ହିଁ ଲାଷ୍ଟ କ୍ଲାସ୍ ଥିଲା ବଲବାର୍ କଥା ନ। ଆଉ ଆମର୍ କ୍ଲାସ୍ ଫାଇନାଲି ସରିଗଲାନ, ଓଭର୍ ହେଇଗଲାନ। ଆଉ ଆପଣମାନେ ଦେଖନ୍। ତୁଇ ଯା। ମୁଇଁ ଛୋଟିଆ ଛୋଟିଆ କ୍ଲିପ୍ସ ମାନକେ ନେଇକେ କ୍ୟାପଚର୍ କରି କରି ରଖିଥିସି। ଆଉ ମାନେ ମୁଇଁ ଏନ୍ତା ସେୟାର ନାଇଁ କରେ ବଲ ତ, ସବୁକେ ନେଇକେ ମିକ୍ସ କରି କରି ହିଁ ସେୟାର କରସି। ଗୁଟେ ଦିନ ମୁଇଁ ଭ୍ଲଗ୍ ନାଇଁ ବନାଏ ତ, ଏବେ ଆଗର୍ ପରା ନାଇଁ ବନା ମୁଇଁ ଭ୍ଲଗ୍। ବସ୍ ନେଇକେ ଏନ୍ତା ଏନ୍ତା ଜଷ୍ଟ ଟିକେ ଟିକେ ନେଇ ଇତିର୍ ସେତିର୍ କରି କରି ନେଇକେ ମୁଇଁ ଭ୍ଲଗ୍ ଛାଡ଼ି ଦଉଛେ। ଆଉ ଇନ ଦେଖନ୍, ଇନ ଆମର୍ HOD sir ନେଇକେ ଏନ୍ତା ନେଇକେ ମାନେ ଆଜିକା ନେଇକେ ଆମକେ କାଣା ହେଇଥିସି ଯେ କି କ୍ଲାସ୍ ନେଇକେ ଆମକେ ନାଇଁ ମିଲେ ହେଲା। ତ 9 ବଜାରୁ, 8ରୁ ଆମର୍ ଷ୍ଟାର୍ଟ ହେସି। ତ 8ରୁ ନେଇକେ 9, 9ରୁ 10, ଏନ୍ତା 1 ବଜା ତକ୍ ହେସି। ତାପରେ ଆଉ ବି ନେଇକେ ଲଞ୍ଚ ପରେ ହେସି କ୍ଲାସ୍ ମାନେ। ତ ଇଟା ଦେଖନ୍, ସେଦିନ ନେଇକେ ଆମକେ କ୍ଲାସ୍ ନାଇଁ ମିଲିଥିଲା ଆମର୍ ଡିପାର୍ଟମେଣ୍ଟ ନେ ବଲ ତ, କ୍ଲାସ୍‌ର ବହୁତ ଅସୁବିଧା ହେସି ଆମକେ। ଆଉ ସେଦିନ ଦେଖନ୍ ବେଲେ ସକାଲୁ ସକାଲୁ ଟିକେ ଅସୁବିଧା ହେସି। ଆଉ ଇଟା ନେଇକେ ଆମେ ପହେଲା ତ ହିଷ୍ଟ୍ରି ଡିପାର୍ଟମେଣ୍ଟ ଗଲୁ, ତ ସେନ ବି ନେଇକେ ଆମର୍ କ୍ଲାସ୍ ଖାଲି ନାଇଁ ଥିଲା। ଆମେ ପରେ ନେଇକେ କାଣା କଲୁ, ଫିର୍ ନେଇକେ ଆମେ ଗଲୁ ଆମର୍ ଆନ୍ଥ୍ରୋପୋଲୋଜି ଡିପାର୍ଟମେଣ୍ଟ। ସେନ ନେଇକେ ଗୁଟେ କ୍ଲାସ୍ ମିଲଲା, ଯେନ କି ଆମର୍ କ୍ଲାସ୍ କରିଥିଲୁ ଆମେ। ଆଉ ସେଦିନ ଆମର୍ HOD ସାର୍‌ଙ୍କର୍ ଲାଷ୍ଟ କ୍ଲାସ୍ ହିଁ ଥିଲା। ଆଉ ସାର୍‌ଙ୍କର୍ ଗେମ୍ ଥିଓରି, ଯେନ୍ଟା କି ଲାଷ୍ଟ କ୍ଲାସ୍ ଥିଲା। ଇନ ଦେଖୁନ୍, ଇନ ମୋର୍ ଫେଭରାଇଟ୍ ମ୍ୟାମ୍। ମତେ ବହୁତ ଭଲ୍ ଲାଗସନ୍ ମ୍ୟାମ୍। ମ୍ୟାମ୍‌ଙ୍କର୍ କଥାବାର୍ତ୍ତା ବହୁତ ଭଲ୍ ଏ, ଆଉ ବହୁତ ବହୁତ ଭଲ୍ ଭଲ୍ କଥା ବି କହେସନ୍। 0.3 into m plus 0.6 into ଆଉ ଇନ ଦେଖୁନ୍, ଇନ ସାର୍‌ଙ୍କର୍ କ୍ଲାସ୍, ଆଉ ଇନ ଆମର୍ ଟପର୍ ନେଇକେ କାନ୍ଦୁଥିଲେ ସେଦିନ, ମାନେ ଆମେ ବିଛିଡ଼ି ଗଲୁ ନା ବୋଲିକରି କାନ୍ଦୁଥିଲେ। ଆଉ ଇନ ଆମର୍ କ୍ଲାସ୍ ସରଲା, ଆମେ ଚାଲନୁ। ଇନ ନେଇକେ କ୍ଲାସ୍ ସରଲା କେ ସଭେ ଆସଲେ ଆଉ ନେଇକେ ଭିଡ଼ିଓ ବନାମା ବୋଲିକରି କହୁଥିଲେ। ଇଟା ସଭେ ନେଇକେ ଚାଲୁଛେ। ଆଉ ଫେର୍ ନେଇକେ ଆମେ ଫଟୋ କେତେଟା ହେଇଗଲୁ। ଆଉ ଦେନ୍ ଆସଲୁ ଆମେ ନେଇକେ ଇଟା ନେଇକେ ଗୁପଚୁପ୍ ଖାଇବାର୍ ଲାଗି ଆମର୍ ଗର୍ଲସ ମାନେ। ଆଉ ଇନ ସଭେ ହିଁ ଅଛନ୍, ଆଉ ସଭେ ବେଲେ ଆର୍ ଅଧା ଅଛନ୍ ତା, ସେମାନେ ନେଇ ନ ଇନ। ସେମାନେ ନାଇଁ ଆସିଥି, ସେଦିନ ଛୁଟି ନେଇଥିଲେ। ଆଉ ଇନ ଆମେ ଗୁପଚୁପ୍ ଖାଇମୁ ଆଉ ଯିମୁ। ବହୁତ ଲୋକ୍ କହେସନ୍ ଯେ ନେଇକେ ଡେ ସ୍କଲାର ଆଉ ନେଇକେ ହଷ୍ଟେଲ ବାଲେ ନେଇକେ ନାଇଁ ପଟନ୍ ବୋଲି, ବେଲେ ନାଇଁ ମିଶନ୍ ବୋଲି ହେଲା। ତ ଇଟା କହି ବେଲେ ଆମର୍ ଡିପାର୍ଟମେଣ୍ଟ ନେଇକେ ସେନ୍ତା କିଛି ନାଇଁ ଥାଇ ବୋଲ ତ। ଆମେ ସଭେ ନେଇକେ ମିଶୁଥିନୁ ହେଲା। ଆଉ ସଭେ ହିଁ ମିଶନ୍ ତ ବହୁତ ଭଲ୍ ଲାଗେ ଆଉ ସବକେ ବହୁତଟେ ମିସ୍ ଲାଗ୍ବା। ଆମର୍ ଭିତରେ ଝଗଡ଼ା ଝାଟି, ଫେର୍ ନେଇକେ ମୁହଁ ଫୁଲା ଫୁଲି, ଇ ସବୁ କିଛି ନାଇଁ ଥାଇ ହେଲା। ଆମେ ସବୁବେଲେ ନେଇକେ ସବୁ ଜିନିଷ୍କେ ସେୟାର କରୁଥିଲୁ, କିଛି ବି ଏନ୍ତା ନାଇଁ ଥାଇ ଆମର୍ ଭିତରେ। ଆଉ ଇନ ନେଇକେ ଆମର୍ ସନ୍ତୋଷ ସାର୍ ନେଇକେ ଛୋଟିଆ ଟ୍ରିଟ୍ଟେ ଦେଇଥିଲେ। ଆଉ ଇନ ନେଇକେ ସବକର୍ ଲାଗି ନେଇକେ ସାର୍ ନେଇକେ ଥଣ୍ଡା ଆଉ ନେଇକେ ମିକ୍ସଚର୍ ଇଟା ନେଇକେ ଦେଇଥିଲେ। ତ ସଭେ ଖାଅ ବୋଲିକରି କହୁଥିଲେ। ତ ଆମେ ସଭେ ଯାଇଥିଲୁ ସାର୍‌କେ ଡାକି ଆଣିକରି, ଆଉ ସାର୍‌କେ ବି ଆମେ ପିଇବାର୍ ଲାଗି ଦେଇଥିଲୁ। ସାର୍‌ଙ୍କୁ ବି ଆମେ ଦେଇଥିଲୁ, ହେଲେ ନେଇକେ ସାର୍ ନେଇକେ ନାଇଁ ନାରେ ତମମାନେ ପିଅ ନାରେ କହୁଥିଲେ ଇଟା। ଆଉ ମୁଇଁ ନାଇଁ ପିଏ ନାରେ, ତମମାନେ ପିଅ, ତମମାନଙ୍କର୍ ଲାଗି କହୁଥିଲେ। ମୁଁ ଏଇଟା ଗୋଟେ ରଖିଦେଇଛି। ଖାଇବାରେ ବିଜି ନା। भूख के मारे और क्या क्या हो गया मुझे पता नहीं। मेरा तो मुंह ऐसे उतर गया है, सुबह ऐसे खिल रहा था, अभी पूरा मुरझा गया। क्या ही बोल सकती हूँ? बस पानी ही सहारा है। ଦେଖୁ ଦେଖୁ ତ 2 ବର୍ଷ ନେଇକେ କଟିଗଲା। ଆଉ ସୁଖ ଦୁଃଖ ତ ଥିଲା ହିଁ, ଆଉ କାଣା କହିମି ଆପଣମାନକେ। ଆଉ ଯାହା ମିଲୁ କି ନାଇଁ ମିଲୁ, ମାତ୍ର ନେଇକେ ଫ୍ରେଣ୍ଡସ୍ ମାନେ ଭଲଟା ମାନେ ମିଲିଥିଲେ, ଯେନ୍ ମାନେ କି ସବୁବେଲେ ନେଇକେ ମିଶୁଥିଲେ, ଆଉ ସଭେ ନେଇକେ କଥାବାର୍ତ୍ତା ବି ହିଅନ୍, ଭଲ୍ ଲାଗେ। ଆଉ ଇନ ଦେଖନ୍, ଇନ ଆମ ସୋନାଲି, ଡଲି ଆଉ ସୁରେଖା ଆଉ ପ୍ରତିମା କରି ନେଇକେ ଆମେ ମିଶିକରି ନେଇକେ ସେଦିନ ଖାଇବାର୍ ଲାଗି ଯାଇଥିଲୁ, କେଁ ଯେ କି ଆମର୍ ଲାଷ୍ଟ କ୍ଲାସ୍ ଥିଲା ବୋଲି। ଆଉ ଇନ ଆମର୍ ପ୍ରତିମାକେ ବୋଲଛନ୍, ତମମାନେ ନି ଆସ ନା, ମୁଇଁ ଆସବି ତାଲ୍ ବୋଲୁଛନ୍ ହେଟା। ଆଉ ଇନ ନେଇକେ ମୁଇଁ, ସରି, ଭବାନୀପାଟଣା କହୁଛେଁ, ଜୁନାଗଡ଼ ବସ୍ ଷ୍ଟାଣ୍ଡ ପହଞ୍ଚି ଯାଇଥିଲି ନ। ଆଉ ଇଟା ଦେଖନ୍ ନେଇକେ 3 ବାଜିଥିଲା ନା, ଆଉ ଏତେ ଖରା ହଉଥିଲା ଯେ କୁହନ୍ ନାଇଁ, ମୋର୍ ମୁଡ୍ ଖରାପ୍ ହେଇଯାଏସି ଆସ୍ଲା ବେଲ୍କେ, ସତେ ସେ ବୋଲଛେଁ। ମତେ ଆସ୍ଲା ବେଲ୍କେ ବହୁତ ମୁଡ୍ ଚେଁସି ବଲ ତ, ଆଉ ଖରା ନାଇଁ ହେଲେ ବହୁତ ଇଟା ଲାଗ୍ସି ହେଲା। ଆଉ ଇନ ଦେଖନ୍, ଇନ ମୋର୍ ପ୍ୟାରୀ ଖାଉଛେ। ଆଉ ଇଟା ହେଉଛେ ନାଇକେ ଆଉ ଗୋଟେ ଦିନର୍ ଭ୍ଲଗ୍ ଏ। ତ ଚାଲନ୍ ଦେଖନ୍ ଆପଣମାନେ। ଓଇ। ଆଉ ଇଦିନ ନାଇକେ ଆମେ ନାଇକେ, ଆମର୍ ନାଇକେ ଗେମ୍ ଥିଓରି ଆଉ ଲେବର ଆଣ୍ଡ ଏଗ୍ରିକଲଚରର କିଛିଟା ଡାଉଟ୍ ଥିଲା, ଯେନ୍ଟା କି ନାଇକେ ଆମେ HOD ସାର୍ଙ୍କ ପାଖେ ଆସିଥିଲୁ କ୍ଲାସ୍ କରବାର୍ ଲାଗି। ଆମର୍ ଶ୍ରଦ୍ଧାକେ ଟିକେ ଦେଖନ୍। ନା, ଆମର୍ ନାଇକେ କ୍ଲାସ୍ ସରଲା କେ ଆମେ ଚାଲନୁ ଘର୍, ଆଉ ହଷ୍ଟେଲ୍ ବାଲେ ହଷ୍ଟେଲ୍ ଯିମେ, ଆଉ ଆମେ ଯିମା ଘର୍। ତ ଚାଲନ୍ ଯିମା। 2 ବର୍ଷ ଦେଖୁ ଦେଖୁ ତ କଟିଗଲା, ଆଉ ଖାଲି ପଢ଼ବାର୍ଟା ନାଇଁ, ମେମୋରି ବି ବନାବାର୍ କଥା। ଆଉ ସବକେ ତ ବହୁତଟେ ମିସ୍ ଲାଗ୍ବା। ଇନ ନେଇକେ ତୃପ୍ତି, ସନ୍ଧ୍ୟା ଆଉ ବିଷ୍ଣୁ ଆମେ ଯାଉଛୁଁ। ତ ଚାଲନ୍ ଦେଖନ୍। हेलो गाइस, हम ଖରା में जाते हैं, तब भी हमें बोलते रहते हैं कि क्लास नहीं आते हो। ये लड़की है वो, ये ये नहीं, ये लड़की है, ये वाली है, ये वाली। ଆଉ ଆମେ ବସ୍ ବସି କରି ନେଇକେ, ଇଟା ନେଇକେ ପ୍ରତିମାକେ ଧରି କରି ନେଇକେ ଆମେ ଇଟା ଘର୍ ଯାଉଛୁଁ। ତ ଓକେ ଫ୍ରେଣ୍ଡସ୍, ଆପଣମାନକେ ଆଜିର୍ ଭ୍ଲଗ୍ଟା କେନ୍ତା ଲାଗଲା ଯେ କମେଣ୍ଟ କରି କରି ନିଶ୍ଚୟ ବତାମେ। Thank you.